ହ୍ୟାଲୋ ଫ୍ରେଣ୍ଡ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ଭଲ୍ ଅଛୁଁ। ମୋର୍ ଦେହ ତ ଖରାପ୍ ଅଛେ ବେଲେ ମୁଇଁ ଭିଡିଓ ନି ଦେବାର୍, ମାସେ ପାଖାପାଖି ହେବା। ତ ଇଟା ଦେଖୁନ୍, ଆଜ୍ ମୁଇଁ ଟିକେ ଭିଡିଓ ବନେଇଦେଲି। ଆଜ୍ ହଉଛେ ଗଣେଶ ପୂଜା। ତ ଆମର୍ ଘରେ ଆମେ ତ ସବୁ ବର୍ଷ ଗଣେଶ ପୂଜା ମନାସୁଁ। ଦେଖୁନ୍ ମୋର୍ ପତିଦେବ୍ କେ, ଏଟା ମୋର୍ ଲାଗିନ୍ ପାଏନ୍ ବୋହି ଦଉଛନ୍ ଗାଧବା କହିକିନା। ତାଙ୍କର୍ ହାତ୍ ବି ଭଲ୍ ନାଇଁ ନା, ହେଲେ ବି କାଁ କର୍ମେ, ମୋକେ ଦେଖିକିନା ସେମାନେ ଡ୍ୟୁଟି ବି ନାଇଁ ଯିବାର୍। ଆଉ ତାଙ୍କର୍ ଯେନ୍ ହାତ୍ କ୍ରେକ୍ ହେଇଥିଲା କିନି, ତାର୍ ଲାଗିନ୍ ମେଡିସିନ୍ ବି ଖାଉଛନ୍। ଆଉ ପ୍ଲସ୍ତର୍ କରାମୁ କହେଲେ, ବାକି ପ୍ଲସ୍ତର୍ କରାଲେ କିନି କିଛି କାମ୍ ଆଉ କରିକି ନାଇଁ ପାରନ୍ ବେଲେ ଆଉ ସେମାନେ ପ୍ଲସ୍ତର୍ ନାଇଁ କରିକିରି ଖାଲି ଉଷୋ ଖାଉଛନ୍। ଆଉ ଇଟା ଦେଖୁନ୍, ମୁଇଁ କେତେ ଶୁଖି ଯାଇଛେଁ। ଏଖେନ୍ ସକାଲେ 7 ବାଜୁଥିଲା ଆଉ ମୁଇଁ ଏଟା କେଲା ଖାଉଥିଲି। ଦେଖୁନ୍, ଲିପା ପୋଛା କରିକିନା ପୁରା ସଫା ସୁତର୍ ବି କରିଦେଇଛନ୍ ମା ଆଉ ନନୀର୍ ବଡ଼ ମା। ଦେଖୁନ୍ କେତେ ସଫା। ଆଉ କାଏଲ୍ ଆମେ ନୂଆ ବି ଖାଇମୁ। ଆଉ ଏଖେନ୍ ଦେଖାବି ମୁଇଁ ଆପଣମାନକେ ଆମର୍ କେନ୍ତା ଡେକୋରେସନ୍ କରିଛନ୍ ହେଟା। ମୁଇଁ ତ କାଏଲ୍ ରାତି ଡେକୋରେସନ୍ କରୁଥିଲେ ବେଲେ ମୁଇଁ ଶୋଇଥିଲି ଆମର୍ ବଡ଼୍ ଥିନେ, ତାର୍ ଲାଗି ମୁଇଁ ନି ଦେଖାଲି ଆପଣମାନକେ। ଆଉ ଆମର୍ ରୁମ୍କେ ପଲେଇ ଆସ୍ଲି। ଆଉ ଏଟା ଦେଖୁନ୍, ଆମର୍ ନନୀକେ ଆମେ ଚପ୍ ଧରାମୁ। ତ ଦେଖୁନ୍, ସିଲଟ୍ ଆନିଛନ୍। ଏଟା ଦେଖୁନ୍, ମୁଇଁ ଗାଧି ବୁଡ଼ିକିନା ଆସିଗଲିନ। ଆଉ ଏଟା ଦେଖୁନ୍, କିଛି ମୁଇଁ ନି ପିନ୍ଧି, କାନର୍ ନି ପିନ୍ଧି ନା ଚୁଡ଼ି ଦୁଇ ଫୁଟ୍ ଲେଖା ପିନ୍ଧିଛେଁ, ମଙ୍ଗଳସୂତ୍ର ବି ନି ପିନ୍ଧି। ଆଉ ଦେଖୁନ୍, ମୋର୍ ହାଡ଼୍ ଦିଶୁଛେ। ଏତେ ଶୁଖି ଯାଇଛେଁ ଯେ କିଛି ଖାଇବନି ପିଇବନି ବେଲେ ଆଉ କାଁ ହେବା କିନି ନା, ବେଲେ ଏଟା ହାଡ଼୍ ଦିଶୁଛେ। ଏଖେନ୍ ଖାଉଛେଁ, ଭଲ୍ ହେଇଗଲିନ। ଏ ଓହୋ, ଆଜ୍ ପୂଜାରେ ବସବେ ପରେ ଦେଖ, ମୋର୍ ପତିଦେବ୍ କେନ୍ତା ଦେଖା ଯାଉଛନ୍। ସିଆ ହସି ହସିକିନା ଭାଗି ଦଉଛେ। ମୋର୍ ଜୀବନଟା ତ ଭଲ୍ ନି ନା। ଆପଣମାନକେ ବେଲେ ଭିଡିଓଟା ନି ଦେଉଥିଲି। ଲିପା ଘଷା ହେଇଯାଇଛେ ଦେଖୁନ୍, ଏଖେନ୍ ପୂଜା ଷ୍ଟାର୍ଟ ହେବା ଟାଇମ୍ ହେଇଗଲାନ 11। ମୁଇଁ ଯିସି ପୂଜାନେ ବସବି ହେଲା। କାଁ ହେଲା ସୁସ୍ମିତା, ଡୁଙ୍ଗି ଡୁଙ୍ଗି ଦେଖସୁ? ହଁ। ଏ ସୀମା। ଫୋନ୍ ତ ନି ଆନି ଗୋ ହେଲେ। ମନ୍ୱନ୍ତରେ ଅଷ୍ଟବିଂଶତମେ ଯୁଗେ କଲିଯୁଗେ କଲିପ୍ରଥମଚରଣେ ଭୂଲୋକେ ଭାରତବର୍ଷେ ଜମ୍ବୁଦ୍ୱୀପେ ଭାରତଖଣ୍ଡେ ଆର୍ଯ୍ୟାବର୍ତ୍ତାନ୍ତର୍ଗତେ ବ୍ରହ୍ମାବର୍ତ୍ତସ୍ୟ ଭାରତଦେଶେ ଓଡ଼ିଶାରାଜ୍ୟେ ସୁନ୍ଦରଗଡ଼ମଣ୍ଡଳ ଅନ୍ତର୍ଗତେ ରାଉରକେଲା ସହରେ ବେଦବ୍ୟାସ ବ୍ରାହ୍ମଣୀ ନଦୀ ପଶ୍ଚିମ ଭାଗେ କିଲିଙ୍ଗା ଗ୍ରାମେ। ପୂଜା କରବାର୍ ବେଲେ ତ ବେଶୀ ଭିଡିଓ ନି ବନେ। ତାପରେ ଏଟା ଟିକେ ଜଷ୍ଟ ବନେଇଥିଲି, ଏଟା ତ ଆପଣମାନକେ ଦେଖାଲି। ଆଉ ଏଟା ଦେଖୁନ୍, ସନ୍ଧ୍ୟା ବେଲେ ସନ୍ଧ୍ୟା ଏଖେନ୍ ଦେମୁ ତ ଲାଇଟ୍ ଟାକେ ଅଫ୍ କରିଦେନୁ ବେଲେ ଆମର୍ ଘର୍ କେନ୍ତା ଦେଖୁଛେ ଦେଖୁନ୍। ତ ଆପଣମାନେ କମେଣ୍ଟରେ ବତାବେ କାହାର କାହାର ଘରେ ଗଣପତି ବାପା ଆଏସନ୍, ଆମର୍ ଘରେ ତ ଆଏସନ୍। ତ ଏଇ ଭିଡିଓଟା ଏନେ ଏଣ୍ଡ କରୁଛେଁ। ଆପଣମାନକେ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିଦେବେ।